Hello everyone, welcome back with the new video. ତ ଇଟା ହଉଛେ ମ୍ୟାରେଜ୍ ବାଲା ବ୍ଲଗ୍। କାହାର ମ୍ୟାରେଜ୍ କାଣା ସେଟା ମୁଇଁ ଆଗକେ ଆଗକେ ଆପଣମାନକେ କହୁଛେଁ। ତ ଚାଲୁନ୍ ଦେଖମା ମ୍ୟାରେଜ୍ ବାଲା ବ୍ଲଗ୍। ତ ଇଟା ହଉଛେ ମୋର୍ ଗୁଟେ ମାମାର ମ୍ୟାରେଜ୍, ଆଉ ମ୍ୟାରେଜ୍‌ର ଇଟା ଫାର୍ଷ୍ଟ ରିଚୁଆଲ୍, ଫାର୍ଷ୍ଟ ସେରିମନି, ଯେନ୍ଟା କି ହଉଛେ ତେଲ୍ ଛଡ଼ା। ତ ଘରୁ ଏନ୍ତା ମାନେ କି ବାହାର୍ କରିକିରି ନେସନ୍ ବେଦି ନିକେ। ଆଉ ଇଟା ବୋହୂ ମାନେ କରସନ୍, ଦିଦି ମାନେ ବି ଗୁଟେ ଗୁଟେ ଜାଗାରେ କରସନ୍। ତ ମୋର୍ ମାଉସୀ ଲାଗ୍ସି ମୋର୍ ମାମାର ବୋହୂ, ଆଉ ତାଙ୍କର୍ ପଛଆଡ଼େ ଅଛନ୍, ସେ ବି ତାଙ୍କର୍ ବୋହୂ ଲାଗ୍ସନ୍। ତ ସେ ପଲା ଡାଲା ଆଉ ଧରଲେ, ତାର୍ ପରେ ଇଟା ହେନେ ଆସିକରି ସାତ ଭାଉଁର୍ କେନ୍ଦ୍ରସନ୍ ସାତ୍, ଆଉ ତାର୍ ପରେ ତେଲ୍ ହଲ୍ଦି ଚଢ଼ାସନ୍, ଯେନ୍ଟା କି ଆମର୍ ଆଡ଼େ ପହେଲା ଯେ ବିହା ହଉଥିସି ତାଙ୍କର୍ ଦାଦା ୟା ତାଙ୍କର୍ ଜେଜୁ ମାନେ ତେଲ୍ ଚଢ଼ାସନ୍। ତାରପରେ ବୋହୂ, ଦିଦି ଯେତେ ମାନେ ଚଢ଼ାବାର୍ ଥିସି ସେମାନେ ଚଢ଼ାସନ୍। ଇ ଭିଡିଓ ବହୁତ ଆଗରେ, ସରି ଟିକେ ଲେଟ୍‌ରେ ପୋଷ୍ଟ ହଉଛେ, କାଏଁ ଯେ ବେଲେ ମ୍ୟାରେଜ୍ ଯେବେ ଥିଲା ହେ ଟାଇମ୍‌ରେ ମୋର୍ ଏକ୍ଜାମ୍ ବି ଥିଲା। ତ ବିହାଘର୍ ତାପରେ କାଁ କହେସନ୍ କି ଏକ୍ଜାମ୍ ଦୁଇଟାକେ ମ୍ୟାନେଜ୍ କରବା ଟିକେ ଇମ୍ପସିବଲ୍ ଥିଲା। ଇ ଭିଡିଓ ମ୍ୟାରେଜ୍‌ର ସେକେଣ୍ଡ ନମ୍ବର ଡେ, ଯେନ୍ଟା କି ତେଲ୍ ଚଢ଼େଇ ସାରିଥିସନ୍, ତାପରେ ମାଟି କୁଡ଼ା ଯିସନ୍, ଆଉ ମାଟି କୁଡ଼ାନୁ ଆସ୍ଲା ପରେ ତେଲ୍ ଉତରାସନ୍, ତେଲ୍ ହଲ୍ଦି। ତ ସେ ଟାଇମ୍‌ର ଭିଡିଓ, ମୋର୍ ଏକ୍ଜାମ୍ ଥିଲା ବୋଲି ଆମେ ଆଗେନୁ ଯେଇ ନି ପାରଲୁ। ତାରପରେ ସମସ୍ତେ ହଲ୍ଦି ଲଗାଲଗି ହଉଛନ୍, ଦେଖୁନ୍। ତେଲ୍ ଚଢ଼ା ଉତରା ଟାଇମ୍‌ରେ ଆମର୍ କିଛି ବି କାମ୍ ନି ଥାଇ, କାଏଁ ଯେ ବେଲେ ମାମା ତ ତେଲ୍ ହଲ୍ଦି ଚଢ଼ା ନି ଯାଏ। ଆଉ ତାରପରେ ତାଙ୍କର୍ ସବୁ ବୋହୂ ମାନେ ଧରିକରି ତାଙ୍କୁ ଏନ୍ତା ନଚେଇ ନଚେଇକରା ନେଲେ ଗଧେଇକେ। ଆଉ ଆମର୍ କିଛି କାମ୍ ନି ଥାଇ, ବାକି ଆମେ ବହୁତ ଡ୍ୟାନ୍ସ କରିଛୁଁ, ଯେନ୍ଟା କି ଯଦି ଭିଡିଓ ଥିବା ବେଲେ ମୁଇଁ ଦେଇଦେବି। ଆଉ ଏଟା ମୋର୍ ମାଉସୀ ଆଉ ମୋର୍ ମଉସା ଲଗାଲଗି ହଉଛନ୍। ଆଉ ତାରପରେ ଏନ୍ତା ଗଧା ବି ଯିସି, ଯେନ୍ଟା କି ଟିକେ ଦୂରରୁ ଭିଡିଓ କରିଛେଁ ବେଲେ ଟିକେ ଭଲସେ ନି ଦିଶବାର୍। ମାମାକେ ଇନେ ଗଧେଇ ସାରଲା ପରେ ତାଙ୍କର୍ ଜିଜୁ ମାନେ ଆଉ ମାମାର ସାଙ୍ଗ ତାଙ୍କୁ ଟେକିକରା ନେଲେ ଆଉ ସେନେ ନଚାଲେ, ଯେନ୍ଟା କି ଆଗକେ ଦେଖୁନ୍ ଭିଡିଓରେ। ଆଉ ତାରପରେ ଆମେ ବି ଇନେ ବହୁତ ଡ୍ୟାନ୍ସ କରିଛୁ, ଯେନ୍ଟା କି ଟିକେ କ୍ଲିପ୍ସ ଥିବା, ମୁଇଁ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେ। ତ ଇ ଡେର ଭିଡିଓ ଏତ୍କି ଥିଲା। ଦେଖା ହେମା ଫିର୍ ଗୁଟେ ନେକ୍ସଟ, ଯେନ୍ଟା କି ମ୍ୟାରେଜ୍ ପାର୍ଟ 2 ବାଲା blog. Thank you so much for watching this video.